ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଏଜକା ଦେଖୁନ୍, ବନା ହଉଛେ ବନ୍ଧାକୁବିର ପକୁଡ଼ି। ତ ଭିଡିଓକେ ଏନ୍ତା କଣ୍ଟିନ୍ୟୁ କରବେ ଆଉ ଜାନି ପାରବେ କେନ୍ତା ହିସାବରେ ମୁଇଁ ଦେଖୁନ୍ ଏଟା ବନଉଛେଁ। ବନ୍ଧାକୁବିକେ ଏଟା ଛୋଟ୍ ଛୋଟ୍ କରି କାଟି ଦେଇଥିଲି ଆଉ ସେଥିରେ ଦେଇ ଦଉଛେଁ ଏଟା ବେସନ୍। ଆଉ ବେଶୀ କିଛି ତ ଦେବାର୍ କେ ନି ପଡ଼େ, ସୁଡ଼ା ବି ନି ଦେଇ, ଦେଖବେ କେତେ ବଢ଼ିଆ ଟେଷ୍ଟ ଲାଗ୍ବା ଯେ। ଆଉ ସେଥିରେ ଖାଲି ଦେଇ ଦଉଛେଁ ନୁନ୍‌କେ, ଆଉ ବେଶୀ କିଛି ନି ଦେଇ। ଇଆଡ଼େ ବସେଇଛେଁ ତେଲ୍‌କେ। ଏଟା ଚାଲିଛେ ନୂଆଖାଇର ବି କାମ୍ କବାର୍, ତ ଫଟାଫଟ୍ ଯେନ୍ଟା ବ୍ରେକଫାଷ୍ଟ ରେଡି ହେଇପାରବା ସେଟା ହିଁ ମୁଇଁ କରୁଛେଁ। ଦେଖୁନ୍, ଏଟା ନୁନ୍ ଦେଇ ଦଉଛେଁ। ଯେନ୍‌ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ଭୁଲବେ, ଆଉ ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରିଦେବେ, ଆଉ ସାଙ୍ଗସାଥି ମାନଙ୍କର୍ ସାଙ୍ଗେ ସେୟାର କରିଦେବେ। ଆଉ ଯେନ୍ଟା ବି ମୋର୍ ନୂଆ ଭିଡିଓ ଆସିପାରବା ଦେଖିପାରବେ, ନୂଆ ନୂଆ ରେସିପି ହଉ ୟା ଯେନ୍ସି ବି ଭିଡିଓ ଦେଖିପାରବେ। ଦେଖୁନ୍, ଏଟା ପେନ୍ ଦେଇକରି ଏଟା ମୁଇଁ ଭଲ୍ କରି ଟିକେ ମିକ୍ସ କରିଦଉଛେଁ। କେତେ ବଢ଼ିଆ ହେଇଛେ ଦେଖୁନ୍। ଭଲ୍ କରି ଟିକେ ମିଶେଇ ଦେବେ। ସେଥିରେ ଆପଣମାନେ ଚାହିଁଲେ କଞ୍ଚା ମିର୍ଚା ବି ଦେଇପାରବେ, ଆଉ ଜୁଆନି ବି ଦେଇପାରବେ। ଆଉ ଖାଲି ବେସନରେ କରବେ ବୋଲେ ତ ଏସିଡ୍ ହେଇଯାଏସି, ତ ଏଇଟା ଦେଖୁନ୍, ମୁଇଁ ବନ୍ଧାକୁବିକେ ଆଡ଼୍ କରିଦେଇଛେଁ, ବେଶୀ ଏସିଡ୍ ବି ନି ହଏ। ଆପଣମାନେ ସିଓର ଟ୍ରାଏ କରୁନ୍ ଘରେ, ଦେଖିବେ ବହୁତ ହି ଟେଷ୍ଟ ଲାଗ୍ବା। ଏଟା ଦେଖୁନ୍, ମିଶେଇ ଦଉଛେଁ। କେତେ ବଢ଼ିଆ ହେଇଛେ। ଏଟା ଭଲ୍ କରି ମୁଇଁ ମିଶେଇ ଦେଇଛେଁ। ବେଶୀ ଟିକେ ମିଶାବାର୍ କେ ପଡ଼୍ସି, ନାହେଲେ ଭଲ୍ ନି ହୁଏ। ଭଲ୍ କରି ଟିକେ ମିଶାବେ। ଆଉ ଇଆଡ଼େ ଦେଖୁନ୍, ତେଲ୍ ବସେଇ ଦେଇଥିଲି, ତ ତେଲ୍ ବି ଗରମ୍ ହେଇଗଲାନ। ତ ଇହାଦେ ଆମେ ଚାଲୁନ୍ ଷ୍ଟାର୍ଟ କର୍ମା ପକୁଡ଼ି ବନାବାର୍ଟା। ଦେଖୁନ୍, ଏଟା ବନଉଛେଁ, ବେଶୀ ତେଲ୍ ଦେଇଛେଁ ତ ବେଶୀ ସେଥିରେ ଦଉଛେଁ। କମ୍ ତେଲ୍ ଦେଇଥିଲେ କମ୍ କମ୍ କରି କଲେ ବି ହେସି, ତ ଏଟା ମୁଇଁ ବେଶୀ ତେଲ୍ ଦେଇଥିଲି, ତ ଏଟା ମୁଇଁ ବେଶୀ କରି ଦଉଛେଁ। ଏଟା ଦେଖୁନ୍, ଘାଣ୍ଟି ଦଉଛେଁ। ବେଶୀ ଟାଇମ୍ ତ ନି ଲାଗେ, ଜଲ୍ଦି ହେସି। ତ ଯଦି କେନ୍ସି ବି କାମ୍ କବାର୍ କରବେ ନା, ତ ଟିକେ ଫଟାଫଟ୍ ବ୍ରେକଫାଷ୍ଟ ବନାବାର୍ ଲାଗି ପଡ଼୍ସି। ତ ଏଟା ଦେଖୁନ୍, ମୁଇଁ ଜଲ୍ଦି ଜଲ୍ଦି ହେବା ବୋଲି ଏଟା ପକୁଡ଼ି ବନେଇ ଦଉଛେଁ ଆଜକା। ଆଉ ନୂଆଖାଇର୍ ବି କାମ୍ କବାର୍ ଅଛେ, ତ ଦେଖିପାରବେ। ଦେଖୁନ୍, ଏଟା ରେଡି ହେଇଗଲା, ବହୁତ ହି ଟେଷ୍ଟି। ଆପଣମାନେ ସେଥିରେ ଚଟନୀରେ ବି ଖାଇପାରବେ, ୟା ଯେନ୍ଥିରେ ଖାଇଲେ ବି ଚଲୁଛେ, ସସ୍ ଖାଇଦେଲେ ବି ଚଲୁଛେ, ବହୁତ ହି ଟେଷ୍ଟି ଲାଗ୍ସି। ରେଡି ହେଇଗଲା ବ୍ରେକଫାଷ୍ଟ ବନାବାର୍। ତ ଇଆଡ଼େ ଚାଲିଛେ ଦେଖୁନ୍ କାମ୍ କବାର୍, କାମ୍ କବାର୍ ସାଙ୍ଗେ ଚାଲିଛେ ରନ୍ଧା ବଢ଼ା ବି। ସବୁ ଆଡ଼କେ ତ ନୂଆଖାଇରେ ସଫା ସୁତରା କରବାର୍ କେ ପଡ଼୍ସି। ଏଟା ଦେଖୁନ୍, ସବୁ ଡବାକେ ମାଜି ମୁଜା କରି ଏଟା ଧୁଇ ଧୁଆ କରି ଥୋଉଛେଁ। କେତେ ବଢ଼ିଆ ଦିଶୁଛେ ବି ଦେଖୁନ୍। ତ ଇହାଦେ ଚାଲିଛେ ରନ୍ଧା ବଢ଼ା। ତ ଏଇଟା ଭାତ୍ ତେଲି ହେଇ ସାରିଲାନ। ତ ଇଆଡ଼େ ଜଲସେମି ଚିପ୍ସ ଛଣା ହଉଛେ। ଯେନ୍ ମାନେ ବି ଜଲସେମିକେ ଭଲ୍ ନି ଲାଗେ, ଯାହାକେ ବି ଭଲ୍ ନି ଲାଗେ, ତ ଜଲସେମିକେ ଚିପ୍ସ କରି କରି ଖାଉନ୍, ବହୁତ ହି ଟେଷ୍ଟ ଲାଗ୍ସି ଦେଖିବେ। ସେଥିରେ ବେଶୀ କିଛି ଦେବାର୍ କେ ନି ପଡ଼େ, ମସଲା ଟିକେ ଦେଇଦେବେ, ଜିରା, ଧନିଆ, ଲେସୁନ୍‌କେ ଗ୍ରାଇଣ୍ଡିଙ୍ଗ କରି କରି ଆଡର୍ ପାଉଡର୍ ଟିକେ ଦେଇଦେବେ, ବେସନ୍ ଟିକେ ଦେଇଦେବେ, ଆଉ ଯେନ୍ ଯେନ୍ ମସଲା ବି ରଖିଥିବେ ଦେଇଦେବେ ସେଥିରେ, ବହୁତ ହି ଟେଷ୍ଟ ଲାଗ୍ସି ଦେଖିବେ। ଆପଣମାନେ ଏନ୍ତା ସାନି କରି ଚଟୁରେ ବି ଭାଜି ପାରବେ। ଦେଖୁନ୍, ଏଟା ରେଡି ହେଇଗଲାନ ଜଲସେମି ଚିପ୍ସ, କେତେ ବଢ଼ିଆ ଅଛି ଦେଖୁନ୍। ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ନୂଆ ନୂଆ ରେସିପି ମାନେ ଆପଣମାନେ ଦେଖିପାରବେ ଆଉ ଯେନ୍ସି ବି ହଉ ଭିଡିଓ ଦେଖିପାରବେ। ଯେନ୍ଟା ବି ଛାଡ଼ମି, ଆପଣମାନଙ୍କର ନିକେ ନୋଟିଫିକେସନ୍ ପଲେଇ ଯିବା, ସବସ୍କ୍ରାଇବ୍ କରିଦେଇଥିବେ। ଏଟା ଦେଖୁନ୍, ହିସାବରେ ଛାନମି, ଦେଖୁନ୍ କେତେ ବଢ଼ିଆ ଲାଲ୍ ହେଇଛେ। ଆଉ ଏଟା ଦେଖୁନ୍, ଭାତ୍, ଦାଏଲ୍, ଜଲସେମି ଚିପ୍ସ ହେଇଗଲା। ତ ଇହାଦେ ମୁଇଁ କାଣା କରୁଛେଁ, ଏଟା ପତାଲି ଖଟା କରୁଛେଁ। ଭାତ୍, ଦାଏଲ୍, ଜଲସେମି ଚିପ୍ସ ତ ଖାଇବାକେ ପସନ୍ଦ ନି କରନ୍, ତ ପତାଲି ଖଟା କରବାର୍ ଲାଗି ପଡ଼ଲା। ତ ଏଟା ଦେଖୁନ୍, ରେଡି ହେଇଗଲା ଫଟାଫଟ୍। ପତାଲି ଖଟା କରବାର୍ ଲାଗି ତ ବେଶୀ ଟାଇମ୍ ନି ଲାଗେ, ଫଟାଫଟ୍ ହେଇଯାଏସି। କାମ୍ କରବାରେ ସବୁ ଜିନିଷ୍‌କେ ଫଟାଫଟ୍ କରବାର୍ ଲାଗି ପଡ଼୍ସି ନ। ଏଟା ଦେଖୁନ୍। ଇହାଦେ ଏଟା ଦେଖୁନ୍, ଆସିଗଲା ନୂଆଖାଇ ଲାଗି ପନିପରିବା କେତେ ସାରା। ଏଟା ରାକ୍ଷୀ ବି ଅଛେ ନୂଆଖାଇ ଲାଗି। ଏଟାକେ ଥୁଇଦେମା ଭଲ୍ କରି। ଆଉ ଏଟା ଦେଖୁନ୍, ଆଜକା ହଉଛେ ଗଣେଶ ଚତୁର୍ଥୀ, ତ ଗଣେଶ ମହାପୁରୁ ଲାଗି ଏଟା ଭୋଗ। ଏଟା ଦେଖୁନ୍, ଗଣେଶ ମହାପୁରୁ। ରହୁଛେଁ, ଜୟ ଜଗନ୍ନାଥ।